ହ୍ୟାଲୋ ଆଜ୍ଞା, ନମସ୍କାର। ମୁଇଁ ଲିପ୍ସା, ମୋର୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆଉ ଆଜକା ମୁଇଁ ବନଉଛେଁ ଗୁରସ୍‌ର ପେଡ଼ା। ତ ମୋର୍ ରେସିପି କେନ୍ତା ଲାଗଲା ଯେ ଆପଣମାନେ ନିଶ୍ଚୟ ଲେଖିକିରା ବତାବେ, କମେଣ୍ଟରେ ସେୟାର କରବେ। ଆଉ ମୋର୍ ଚ୍ୟାନେଲ୍‌କେ ଯେ ନୂଆ ଆସିଛନ୍, ସବସ୍କ୍ରାଇବ୍ କରିଦେବେ। ଆଉ ଲାଇକ୍ କରବାର୍ ଲାଗି ଭିଡ଼ିଓ ଦେଖି ସାରିଲେ ଲାଇକ୍ କରିଦେବେ, ଭଲ୍ ଲାଗ୍‌ବା ବେଲେ। ଆଉ ଚାଲୁନ୍ ଦେଖମା ଆଜିର ରେସିପି। ତ ମୁଇଁ ନେଇଛେଁ ଗୁଟେ କରେଇ ମଡ଼େଇ ଦେଲିନ, ଆଉ ସେଥି ମୁଇଁ 1 ଲିଟର ଗୁରସ୍ ଦେଇଦେଲି। 1 ଲିଟର ଗୁରସ୍‌ର ମୁଇଁ ଆଜିକା ବନଉଛେଁ ପେଡ଼ା। ତ ଇଟା ଟିକେ ପରିଶ୍ରମ କରି ଲାଗ୍‌ସି, ଆଉ ସେନେ ପୁରା ଠିଆ ହେଇକିରା ତାକେ ପୁରା ଘାଣ୍ଟବାର୍ ଲାଗି ପଡ଼୍‌ସି ସବୁବେଲେ। ତ ଇଟା ନି ଘାଣ୍ଟଲେ ଫେର୍ ତଲ୍ ଦି ଲାଗିଯିବା। ଆଉ ପେଡ଼ା ବନାଲେ ଉପରେ ସର୍ ବସିକେ ନି ଦିଅନ୍ତ, ପୁରା କଣ୍ଟିନ୍ୟୁ ସବୁବେଲେ ଘାଣ୍ଟୁଥିସନ୍। ତ ଦେଖୁନ୍, ଏନ୍ତା ପୁରା ସବୁବେଲେ ଇଟା ଘାଣ୍ଟିକେ ଲାଗ୍‌ବା। ମତେ ଇଟା ବନାବାର୍ ଲାଗି କମ୍ ସେ କମ୍ 1.5 ଘଣ୍ଟା ଲାଗିଯାଇଛେ। ଇଟା ମୁଇଁ ପୁରା ଦେଖୁନ୍, ଘାଣ୍ଟି ଘାଣ୍ଟି ପୁରା ଅଧା ଲିଟର କରିଦେଲିନ ଇଟା। ବନାବାର୍ ଲାଗି ତ ଟିକେ ପରିଶ୍ରମ ଲାଗ୍‌ବା, ବାକି ଖାଏବାର୍ ଲାଗି ତ ବହୁତ ବଢ଼ିଆ ଲାଗ୍‌ସି। ଖାଏବାର୍ ଲାଗି ଏତ୍‌କି ବଢ଼ିଆ ଲାଗ୍‌ସି ବେଲେ ପରିଶ୍ରମ ତ କରିକେ ଲାଗ୍‌ବା। ତ ଇଟା ମୁଇଁ ଦେଖୁନ୍, ଘାଣ୍ଟି ଘାଣ୍ଟି ପାଏ ବି କରିଦେଲିନ, ପାଏ ବାଗିର୍ ହେଇଗଲାନ। ତ ସେଥି ମୁଇଁ ଏଖେନ୍ ଇଲାଚି, ଲବଙ୍ଗର ମୁଇଁ ଟିକେ କୁଟିକି ରଖିଥିଲି, ସେଟା ଦେଇଦେଲିନ। ଆଉ ଦେଲା ପରେ ସେଟା ମୁଇଁ ଟିକେ ବେଲ୍ ଚଲେଇଦେଲି, ଘାଣ୍ଟିଦେଲି ତାର୍ ମାନେ ଭଲସେ ସବୁଦି। ତାର୍ ପରେ ଟିକେ ଟିକେ ଫେର୍ ଆଉ ଟିକେ ଶୁଖି ଶୁଖି ଆସ୍‌ଲାନ, ଭଲସେ ଘାଣ୍ଟବେ, ତଲ୍ ଦିନି ତ ଲାଗିଯିସି। ତ ସେ ତାର୍ ପରେ ମୁଇଁ ଏଖେନ୍ ଇନେ ଚିନି ଦେଇଦେଲିନ। ଚିନିଟା ବି ଏଖେନ୍ ଭଲସେ ଇନେ ମେଲ୍ଟ ହେବାର୍ ଲାଗି ଦେବି ପୁରା। ଚିନି ବି ମେଲ୍ଟ ହେଇଗଲାନ। ଏଖେନ୍ ଇଟାକେ ମୁଇଁ ବହଲ୍ କରବି, ଏଖେନ୍ ପୁରା ଘାଣ୍ଟି ଘାଣ୍ଟି ଇଟାକେ ମତେ ବହଲ୍ କରବାର୍ ଅଛେ, ମାନେ ଆଁଟ୍ କରବାର୍ ଅଛେ ଚିନିଟା। ଦେଖୁନ୍, ଚିନିଟା ଟିକେ ଟିକେ ଏଖେନ୍ ଆଁଟ୍ ହେଇ ଆସ୍‌ଲାନ ପୁରା। ତ ଏଖେନ୍ ଇନେ ମୁଇଁ କାଁ କରବି, ଇଟା ଆଉ ବେଶୀ ଇଟା ଆଁଟ୍ ନି କରବେ, ନି ତ ନା ସେ ପେଡ଼ା ବନାଲେ ଯେତେବେଲେ ଥଣ୍ଡା ହେବା ଟିକେ, ସେନ ପେଡ଼ା ବନାଲା ବେଲେ ବହୁତ ଆଁଟ୍ ହେଇଗଲେ ବି ଭଲସେ ନି ହୁଏ ଟିକେ। ତ ବେଶୀ ଆଁଟ୍ ପୁରା ନି କରିକିରା ଇଟା ନି ଘାଣ୍ଟି ଦେବେ, ଟିକେ ଜାନିକିରା ଦେଖୁନ୍ ମୁଇଁ କେନ୍ତା କରିଛେଁ ଯେ ଏତ୍‌କି କରବେ। ତ ଇଟା ହେଇଗଲା, ଏଖେନ୍ ମୁଇଁ ଇଟା ଟିକେ ଥଣ୍ଡା ହେବାର୍ ଲାଗି ଦେବି। ତାର୍ ପରେ ଆମେ ପେଡ଼ା ବନାମା 15 ମିନିଟ୍ ଲାଗି। ତାର୍ ପରେ ସେନୁ 15 ମିନିଟ୍ ହେଇଗଲା ପରେ ଦେଖୁନ୍, ଇଟା ମୁଇଁ ଟିକେ ଥଣ୍ଡା ହେଇଗଲାନ। ଏଖେନ୍ ମୁଇଁ ଇଟା ଟିକେ ପେଡ଼ା ବନାବାର୍ ଲାଗି ଷ୍ଟାର୍ଟ କରିଦେବି। ତ ମୁଇଁ ଗୁଟେ ଟ୍ରେ ନେଇଗଲିନ ଥାଲି। ତ ଦେଖୁନ୍, ମୁଇଁ କେନ୍ତା ଗୋଲ୍ କରିକିରା, ପେଡ଼ା ତ ସଭେ ଏନ୍ତା ବନଉଥିବେ, ଇ ରେସିପିଟା ସଭେ ବନଉଥିବେ। ଆଉ ଦେଖୁନ୍, ମୁଇଁ ଏନ୍ତା କରିକିରା ଟିକେ ଆଙ୍ଠିରେ ମଝି ଜାଗାଟା ଟିକେ ଇଏ କରିଦେଇଛେଁ। ସିମ୍ପଲ୍ ଇତାର୍ ଛଞ୍ଚ ଥିସି, ଉପରେ ଛଞ୍ଚଟା ଦେଇଦେଲେ ହେଇଗଲା, କିନ୍ତୁ ମୋର୍ ପାଖେ ତ ନିନ, ବେଲେ ମୁଇଁ ଇଟା ଏନ୍ତା କଲି। ଆଉ ଇଟା ଦେଖୁନ୍, ସବୁ ବନେଇକିରା ମୁଇଁ ରେଡ଼ି କରିଦେଲି। ଆଉ ଏଖେନ୍ ଇନେ ମୁଇଁ ଟିକେ ହେଲ୍ଦି ବନାବାର୍ ଲାଗି ଇନେ ଟିକେ ଗୁଟେ ଗୁଟେ ମୁଇଁ ଆଲମଣ୍ଡ ଦେଇ ଦଉଛେଁ। ଆଉ ପେଡ଼ାରେ ତ ଆଲମଣ୍ଡ ନି ଦିଅନ୍, ବାକି ମୁଇଁ ଟିକେ ଭଲ୍ ଲାଗ୍‌ବା ହେଥିର୍ ଲାଗି ଦେଇ ଦଉଛେଁ। ଆଉ ଯଦି ମୋର୍ ପେଡ଼ା ରେସିପି ଭଲ୍ ଲାଗ୍‌ବା ବେଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ମୋର୍ ଚ୍ୟାନେଲ୍‌କେ ଯେ ନୂଆ ଆସିଛନ୍, ସବସ୍କ୍ରାଇବ୍ କରବେ। ଆଉ ଆଜିର ଲାଗି ଏତ୍‌କି, ଫେର୍ ଗୁଟେ ଦେଖା ହେମା ନୂଆ ଭିଡ଼ିଓରେ।